ହାଏ, ହ୍ୟାଲୋ ଗାଇସ୍, ତ welcome back to my new vlog। ତ ଫାଇନାଲି ଆମର୍ ଆଜିକା ପହ୍ଲା ରୁଉଛନ୍, ତ ସେ ଆଡ଼େ ଏଟା ରୁଉଛନ୍ ଦେଖୁଥିବ। ତ ଦେଖାମି, ପହ୍ଲା ତ ଖଙ୍ଗି ଯାଇଛେ ଆକ୍ଚୁଆଲି, ତ ଫେର୍ ଘାଏ ମାରବେ ଏଠାନେ। ତ ମୋର୍ ପଛଆଡ଼େ ଦେଖୁଛନ୍ ଡୁଲି, ତ ଗରାମରେ ଯେନ୍ଟା ଚରୁଛନ୍ ସେଟା ବି ହେବା। ତ ପାନି ତ ନି ଭରବା ତ ସେଟା, ତ ସେଟା ଅନ୍ୟ ଦିନ ହେବା। ଆଉ ଏଇଟା ଦେଖ, କାଦୋ କରାହେଇଛେ ଏଟା, ଆଉ ସେ ଉପରକେ ହେଟା ଦେଖ, ତ ରୁଉଛନ୍ ଇଆଡ଼େ ଏଟା। ତ ନି ଦିଶୁଥିବା, ବଟ୍ ଟିକେ ଠକାବ ବୋଲେ ହେନ୍ତା ଦିଶବା। ତ ମୁଇଁ ଦେଖାମି ତମକୁ। ତ ଆମର୍ କେନ ପହ୍ଲା ଅଛି ସେ ଜାଗା ଦେଖଉଛେଁ, ଦେଖ କେନ ପହ୍ଲା ମାରବେ ଇହାଛିନି ଯେ। ତ ଦେଖଉଛେଁ ମୁଇଁ ସେନକେ ଯାଇକରି ଦେଖ। ତ ଠିକ୍ ଅଛେ, ପାଖେ ଅଛେ ନ, ଏଟା ଜଷ୍ଟ ଇନ ଅଛେ ନ, ଦେଖ ଏଟା। ଏଟା ଦେଖ, ବୋରୁସା ସବୁ ଅଛେ ନ। ତ ଦେଖଉଛେଁ, ହେନ ଏକା ମାରବେ ନ ଇହାଛିନି, ଆସବେ ତ ସେନୁ। ତ ଏକା ଇନ ଖଙ୍ଗି ଯିବା, ମେନ୍ କଥା ହଉଛେ ସେନ ଖଙ୍ଗି ଯିବା। ଆର୍ ଯେତେ ମାରିଥିଲେ କିନି ସେନ ଏକା ସବୁ ହେଇଗଲା, କମ୍ପ୍ଲିଟ୍ ହେଇଗଲା। ତ ଠିକ୍ ଅଛେ, ମୁଇଁ ଦେଖଉଛେଁ ତମକୁ ହେନକେ। ତ ଗାଇସ୍, ଇହାଛିନି ଆସିଗଲେନ, ତ ପହ୍ଲା ରୁଉଛନ୍, ପହ୍ଲା ରୁଉଛନ୍ ବି ଆଉ ମାରୁଛନ୍ ବି ଇଆଡ଼େ। ତ ପହ୍ଲା ମାରୁଛନ୍ ଟା ମୁଇଁ ଦେଖଉଛେଁ ତମକୁ। ଠିକ୍ ଅଛେ, ତ ଦେଖଉଛେଁ ମୁଇଁ। ପହ୍ଲା ମାରୁଛନ୍ ଇଟା ଦେଖ, ଆର୍ ଇଆଡ଼େ ରୁଉଛନ୍, ମୁଇଁ ହାଡ଼କେ ଯିମି ର, ତ ଦେଖାମି ତମକୁ ହାଡ଼କେ ଯାଇକରି। ତ ଇଟା ଦେଖ, ପହ୍ଲା ମାରୁଛନ୍, କେତେ ପହ୍ଲା ଅଛି, ପହ୍ଲା ଅଗଲି ଯାଇଛେ ଇଟା। ଆଉ ଇଟା ବିକିଦେନୁ ନା ଆମେ 2000 ଟଙ୍କାକେ। ପାଏନ୍ ବି ବହୁତ ଅଛେ ଦେଖ, ଆମର ବୋର୍ ବି ଚଲୁଛେ ଏଟା ଦେଖ ପାଏନ୍। ପହ୍ଲା ଦେଖ କେତେ ଅଛେ ପହ୍ଲା, ଅଗଲି ଗଲା ଏଟା ପହ୍ଲା। ଆଉ ଦେଖୁଛ ତ, ଏଟା ଦେଖ କେନ୍ତା ମାରା ହଉଛେ ପହ୍ଲା, ପାଏନ୍ ବି ବହୁତ ଅଛେ ଦେଖ, ଭାସି ଯାଉଛେ ଗୋଡ଼। ସବୁ ପହ୍ଲା ଏଇଟା ତମରଟା ମାରିଦେବ କି? ଆମରଟା ମାରିବୁନି କି? ବୋଇଲେ ଦୁଇଟା କାଦୋ କରିଦେବ। ଗାଡ଼ି ଆଲେ। ଆଉ ଗୋଟେ ଟେନସନ୍ ସରିଯିବା। ପହ୍ଲା ମାରିକରି ବତେଇ ଦେଲେ କାମ ସରିଗଲା। ଜଣେ ପହ୍ଲା ମାରେ, ଜଣେ ରୁଇଲେ ମଧ୍ୟ ତ ହେନ୍ତା ନାଇଁ। ତ ଦେଖଲ ତ, ଆଉ ପହ୍ଲା କେନ୍ତା ଘିଚୁଛନ୍ ଆଉ ପିଡୁଛନ୍ ବି ହେଟା। ତ ମୁଇଁ ଯାଉଛେଁ, ଆଜେ ରୁଉଛନ୍ ସେନକେ ଦେଖଉଛେଁ ର। ଆଉ ସେ ଆଡ଼େ ବି ତ ରୁଇକରି ଆସିଲେନ, ଆଡ଼େ ତ ଭିଡ଼ିଓ ନି କରିବା। ଜଷ୍ଟ ଇନ ଏଟା ପାଖାପାଖି ଅଛି, ଏଟା ଭିଡ଼ିଓ କରିଦେସି ବୋଇଲି। ତ ଠିକ୍ ଅଛେ, ମୁଇଁ ହେନକେ ଯାଉଛେଁ, ଦେଖଉଛେଁ ତମକୁ ର। ତ ପାଖେ ବି ଇଟା ପାଖେ ଅଛେ ନା, ଧୀରେ ନା ଏଇଟା ଇନୁ ପାନି ବାହାରଲି ବୋଲେ ହେନ କି ପହଞ୍ଚୁଛେଁ। ତ ଯାଉଛେଁ ର, ହେନକେ ଦେଖଉଛେଁ ତମକୁ। ପହଞ୍ଚି ଆସିଲି ଏଇଟା ଜଷ୍ଟ ଦେଖ ଆଛିନି। ଆରୁ ଇଛନ୍ ବି ସାତ ଲୋକ୍ ଅଛନ୍, ତ ହେନ ଦୁଇ ଜଣ ଲୋକ୍ ମାରୁଛନ୍, ଇନ ଅଛନ୍ ଦେଖ ପାଞ୍ଚ ଲୋକ୍ ପହ୍ଲା ପରସୁଛନ୍ ଏଟା। ଆର୍ ଇଆଡ଼େ ବି ଦେଖ, ଏଟା ଶାଗୁଆ ଦିଚେ ଯେନ୍ଟା, ଏଟା ବି ରୁଇ ସାରଲେନ, ଦୁଇ ଡୁଲି ଏ। ଆଉ ଏଇଟା ରୁଇ ଦେବେ ଆଛିନି ନା। ଦେଖୁଛ ତ କେତେ ରୁଇଛନ୍ ଯେ। ଏକ୍ଚୁଆଲି ଇଟା ଅଲଗା ଗାଁନୁ ଏମାନେ ରୁଇ ଆଇଛନ୍। ତ ଡାଙ୍ଗଭାଲ ବୋଲସନ୍ ସେ ଗାଁଟେ ଅଛେ ଆମର୍ ପାଖେ ପାଖେ ନ। ତ ସେନୁ ଏକା ରୁଇ ଆଇଛନ୍ ଇଟା। ତ ଦେଖୁଥିବ କେନ୍ତା ରୁଉଛନ୍ ଯେ, ଭଲ୍ ରୁଉଛନ୍ ଏକ୍ଚୁଆଲି। ଆଉ ଯେତ୍କିଟା ରୁଆ ବୋଇଲେ ସେତ୍କିଟା ରୁଉଛନ୍, ଅଧିକା ବି ନାଇଁ କି ଜହ ବି ନାଇଁ। ତ ଦେଖି ପାରୁଥିବ ତମେ ଏକ୍ଚୁଆଲି ଭଲ୍ କି ଖରାପ୍ ରୁଉଛନ୍, ଟିକେ କମେଣ୍ଟ ମାରିକରି ଟିକେ କହେବ ହେଲା। ତ ଦେଖୁଛ ଲାଷ୍ଟ, ଆମର୍ ଇଟା ଲାଷ୍ଟ ଡୁଲିଆ ଇଟା ସରି ସାରଲା, ସବେ ପଲାବେନ ତାକର୍ ଗାଁକେ ବି। ଆଉ ଇନୁ ଇଆଡୁ କରି ଗଲେ କିନି 1 କିଲୋମିଟର ପଡ଼ବା, ଆଉ କିନ୍ଦରି ଟିକେ ଗଲେ 2 କିଲୋମିଟର ପଡ଼ସି। ତ ଗାଇସ୍, କମେଣ୍ଟ ଟିକେ ଜରୁର କରବେ, କେନ୍ତା କେନ୍ତା ଲାଗୁଛେ ଭିଡ଼ିଓ, କାଣା କେନ୍ତା ଭିଡ଼ିଓ ଦରକାର। ତ ଠିକ୍ ଅଛେ, ଭିଡ଼ିଓକେ କମେଣ୍ଟ କରବେ। ପହ୍ଲାଟା ରୁଉଛନ୍ ଦେଖୁଛ ତ, ତ ସରିଯିବା ନ ଆଚିନି, ହେଟା ଗୁଟେ ନ ଅଛେ ଲାଷ୍ଟଟା, ଆଉ ସେଆଡ଼େ ତ ରୁଇ କରି ଆସିଲେ ନ। ତ ଠିକ୍ ଅଛେ, ତ ମୋର୍ ବ୍ଲଗ୍ଟା, ଭିଡ଼ିଓଟା ଇନ ଶେଷ କର୍ମା ନ। ଆଉ ଠିକ୍ ଅଛେ, ନେକ୍ସଟ ବ୍ଲଗ୍ରେ ଫେର୍ ଭେଟ୍ ହେମା। ତ ଯେନ୍ ଯେନ୍ ମାନେ ଚ୍ୟାନେଲ୍କେ ନୂଆ ନାଇଁ ଅଛେ, ସବସ୍କ୍ରାଇବ୍ କର ପ୍ଲିଜ୍, ଆଉ ସପୋର୍ଟ କର ମତେ। ତ ଠିକ୍ ଅଛେ, ରଖୁଛେଁ ନ ଇନର୍ ବ୍ଲଗ୍।